ଚେନ୍ନାଇକେ କେନ୍ତି ହରାଲୁ ଯେ ମୁଇଁ କହେମି। ରୋହିତ ଇ ମ୍ୟାଚ୍‌ରେ ଯଦି ନାଇଁ ପିଟିଥିତା, ତାର୍ କନିଆ ତାହାକେ ପିଟିଥିତା। ରୋହିତ ଆଏଲା ବେଲୁ ମତେ କହୁଥିଲା ଯେ ମୋର୍ କନିଆ ଆଜ୍ ଦେଖି ଯାଇଛେ, ନାଇଁ ପିଟିଲେ ନାଇଁ ଚଲେନ। ଶଲା ଘରେ ଯେତ୍କି କାମ୍ କରେ ବୋଲଛେ ତ ପାଗଲ୍ ହେଇଗଲିନ ମୁଇଁ। କପଡ଼ା କଚାନୁ ଆରମ୍ଭ କରିକିରି ଖାନା ବନା ସବୁଥି ପୁରା ପାଗଲ୍ କରିନେଲାନ। ଆଜ୍ କହିକିରି ଆଇଛେ, ପାଞ୍ଚ ପାଞ୍ଚଟା ମ୍ୟାଚ୍ ହାରଲନ, ଆଜ୍ ଯଦି ନାଇଁ ଜିତଲ ବେଲେ ତମକୁ ତ ଖେର୍ ନାଇନ। ସାରା ପରାର୍ କପଡ଼ା କଚେଇ ବଲମି। ଘରର୍ ତ ଯାହା କାଚୁଛ କାଚୁଛ, ସାରା ପରାର୍, ସାରା ଗାଁର୍, ସାରା ଦେଶର ବି କଚେଇ ବଲମି। ଦେଖୁଥନ କେନ୍ତା ଅବସ୍ଥା କରମି। ଏନ୍ତା କଥା ଶୁନିକରି କେନ୍ ବ୍ୟାଟ୍ସମ୍ୟାନ୍ ରାଗେ ନାଇଁ ହେବା? ଆର୍ ରାଗ ହେଇକରି ମୁଇଁ ପିଟି ବସଲି। ଚାହୁଁଥିଲି ଯେ 1 ନମ୍ବର ଯାଏତି, କିନ୍ତୁ କାଏଁ କରବୁ, ବଢ଼ିଆ ଗୁଲଗୁଲା ହେଇକରି ସେ ଲେବିଟା କହି ବସଲା, ହେ କଲିଆ ଢୁସା, ହେ ଲେବି ଅଛେ, ହେ କହି ବସଲା। ହେ କଲିଆ ଢୁସା ବଏଲା, ଧୋନି ପରେ କଲା ଭଇଁସ୍‌କେ ବଢ଼ିଆ ଡରସି। ହେଥିର୍ ଲାଗି ମତେ ଖେଲ, ମତେ 1 ନମ୍ବର ଯାଇଦିଅ, ଦେଖବ ଧୋନିକେ କେନ୍ତା ଧୁଲାମି। ହେଥିର୍ ଲାଗି ତାହାକେ ଆଘେ ଛାଡ଼ିଦେଲି ଆର୍ ମୁଇଁ ପଛେ। ଯଦି କପଡ଼ା କଚାର କଥା ଶୁନିକରି ଏତ୍କି ପିଟିଛେ ବେଲେ ପଛାଡ଼େ ବଝା କୁକୁର ଛାଡ଼ି ନେଇ ବଏଲେ କେନ୍ତା କରବା? ଇଟା ଶୁନିକରି ତ ବଢ଼ିଆ ଆଶ୍ଚର୍ଯ୍ୟ। ଆମେ ଏଥର ଅନୁଭବ କଲୁନ ଯେ ଆମର୍ ଟିମ୍ ଏଥର ଜିତି ବସ୍ମୁ। କାଏଁ କରି ସମକିରର୍ ଭଲ୍ ପୁରୁଷ୍‌ର ପଛେ ଗୁଟେ ନାରୀଟେ ଥିସି, ଆର୍ ବଝା ବ୍ୟାଟ୍ସମ୍ୟାନ୍‌ର ପଛେ ବି ଗୁଟେ ପାଗଲି ମେହେଜିଟେ ଥିସି। ହେଟା ସେ ପାଗଲି ମେହେଜି ରୋହିତର ପଛେ ପଡ଼ିଗଲାନ, ଆଉ ଆମକୁ ଜିତାବାର ଦିଶା ଦେଖେଇଗଲାନ।